କାହିଁ ଯିବାର ଅଛେ? ବଜାର। ବଜାର। ମୁଇଁ ନି କଲେ ନି ଚଲେ? କାଁ ହେଲା ଯେ? କାଟା? କାଣା ଦେସନ୍ ଅଟକା? ଇଏ ଆମର ୟୁଟ୍ୟୁବର ଆସିଛନ୍ କହିକିରି। ଓହୋ। କେଭୁନୁ ଏନ୍ତା ଦେସନ୍ ଯେ? ଚାଲ, ଚାଲ, ଲେଟ୍ ହଉଛେ, ଚାଲ, ଦେଖିବା ଜଲଦି। ଆଉ ମୋର୍ କାମ ଆସିଲେ କରବ। ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର ଜୟ ମା ସମଲେଇ। ଆଉ ସମସ୍ତେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ହେଲେ ମା ସମଲେଇଙ୍କର ଆଶୀର୍ବାଦରେ ଭଲ୍ ଥିବେ। ଆଉ ଆଜ୍ ହଉଛେ ସଣ୍ଡେ, ଆମର୍ ଗାଁର୍ ବଜାର। ତ ମୋର୍ କିନି ବିଲକୁଲ ଯିବାର ଇଚ୍ଛା ନିନ। ଆଉ ଆଜ୍ଞାଙ୍କର ପୁରା ରିକ୍ୱେଷ୍ଟ କରୁଛନ୍ ଯାଉଁ ଯାଉଁ କହିକିରି, ନି ଯାଏ, ଯାଅ ତମେ ଟିକେ କରି ଆନବ କହିକିରି କହୁଛନ୍, ଫିର୍ ବି ନି ବୁଝବା। ଆଉ ମତେ ଚାଲ ଚାଲ କହିକିରି କହୁଛନ୍। କନିଆ ନି ଗଲେ ଯିବାର୍ ଲାଗି ପୁରା ଇଚ୍ଛା ନି ହୁଏ ମାର୍କେଟ ଯିବାର୍ ଲାଗି। ବେଲେ ଆଉ କାଁ କରବେ, କାଁ କାଁର୍ ସାଙ୍ଗରେ ଏନ୍ତା ହେସି ଯେ କମେଣ୍ଟ କରିକିରି ଜଣାବେ। ମାର୍କେଟ ଗଲେ ହେଲେ ସାଙ୍ଗରେ ଯିଏକି ଲାଗ୍ସି। ଆଉ ସତ୍ କଥା ଏ, ମୁଇଁ ଆସ୍ଲେ ଦିନ କିନି କେନ୍ସି ଦିନ ଏକ୍ଲା ହେଲେ ନି ଯାଏ, ଖାଲି ସାଙ୍ଗରେ ଯାଉଁ, ସାଙ୍ଗରେ ଯାଉଁ କହିକିରି କହେସନ୍। ଆଉ ଏଇଟା କିନି 5 ବଜିଗଲାନ, 5 ନୁ ବେଶୀ ହେଇଗଲାନ। ନି ଯାଏ, ନି ଯାଏ କହିକିରି ଏତ୍କି ବେଲ୍ ହେଇଗଲାନ। ଯିବାର ଅଛେ କି ନି ନ କହୁଛ, ବଜାର କରବାର ଅଛେ କି ନି ନ, ଯାଅ ନା ଟିକେ କହିକିରି କହିଲେ ହେଲେ ନି ବୁଝବା। ଚାଲ ଚାଲ କହୁଛନ୍ ବୋଲେ ତ ମୁଇଁ ଫଟାଫଟ ରେଡି ହେଇଗଲି। ଆଉ ମୁଇଁ ମାନେ ରାଗି ଯାଇଥିଲି, ଆଉ ମୁଇଁ ହେଲେ କେନ୍ତା କହୁଥିଲି ଯେ ସେଟା ଟିକେ ସେନୁ ଇଟା ବାହାରବି। ବେଗ୍ ପର୍ସ ଧରିଛନ୍, ତ ଏଖେନ୍ ଯିସୁଁ ଆମେ। ତ ଫ୍ରେଣ୍ଡସ୍, ମୋର୍ କିନି ବହୁତଟେ କାମ୍ ଅଛେ। ଦେଖୁନ୍, ସେନେ କପଡ଼ା କୁଦି ଦେଇଛେଁ, ପୁରା ଯତ୍ରା କରିଦେଇଛେଁ, ସେନେ ଖାଇକିରି ହେଲେ ମଡ଼େଇ ଦେଇଛୁଁ ଯତ୍ରା। ଇଟା ତାଙ୍କେ ଏଡିଟ୍ କଲେ ତାଙ୍କର ଭିଡିଓ। ଆଉ ମୋର୍ କିନି ମୁଇଁ ଧାନ୍ ବଲକେ ଦେଇଛେଁ, ଉଷନା ହେବାର୍ ଅଛେ, ସେଥିର୍ଲାଗି ମୁଇଁ ମନା କରିଥିଲି, ହେଲେ ଫିର୍ ବି ନି ମାନଲେ। ଆଉ ଯାଉଁ ଯାଉଁ କହିକି ମୁଇଁ କବାଟ ଓଏ! ଆଶା, କାଁ ହେଲା ଏଖେନ୍? ହେଁ? ବେଲ୍ ବୁଡ଼ି ଯାଉଛେ କହିକିରି ତିର୍ ବିର୍ ହଉଥିଲା ଆଉ। ଆଚ୍ଛା, ଯାଉଛୁଁ ଏଖେନ୍। ଏଇଟା ଯାଉଛୁଁ ଏଖେନ୍, ବଜାର ଯାଉଛୁଁ। ଆଦେ ଫୁଲାଫୁଲି କରୁଛନ୍, ମତେ ଏକଲା ପଠଉଥିଲେ ନି ଗଲି ବୋଇଲେ। ଯାଉଛୁଁ, ସରିଯିବା, ଯାଉଁ ଜଲଦି। ଏକଲା ଜିତେ ହେଲେ କାଁ ହେତା? ହେଁ? ଭଲ୍ ନି ଲାଗେ। ଭଲ୍ ନି ଲାଗେ। ଭଲ୍ ନି ଲାଗେ। ଯାଉ, ଯାଉ। ସେ ଗୁପଚୁପ୍ ଖାଇବା, ଗୁପଚୁପ୍। ରାଗ ହେଇଯାଉଛି। ମୋର୍ କେତେ କାମ୍ ଅଛି, ପରେ ଧାନ୍ ବଲକା ଉଷନା ଅଛି, ଆଇବି ହେଲେ କରବି ଫେରି, କେତେ ଅଛି କାମ୍। ଏ ବୁଆ, ଇଟା କାମ୍ ନୁହେଁ, ବଜାର ଯିବାଟା କାଣା ଖାଇବା ହେନ୍ତା? ଟିକେ ଗଲେ କାଁ ହେସି ଏକଲା ଟିକେ ହେଲେ? ହେଟା ଭଲ୍ ନି ଲାଗ୍ସି ଏକଲା। ଯାଉଛୁ ମା। ତ ଫ୍ରେଣ୍ଡସ୍, ଆମେ ବାହାରସୁଁ ବଜାର, ଆଉ ଆଜ୍ କାଣା ଘିନି ଦଉଛନ୍ ଯେ ଦେଖୁଛେଁ। ମାଛ୍ ଟିକେ ଆନମା କହୁଥିଲେ ଯେ ଦେଖୁଁ, ଯଦି ଚିଙ୍ଗେର୍ ମିଲବା ବେଲେ ଚିଙ୍ଗେର୍ ଆନି ହେବା, ନାଇଁ ତ। ପର୍ସ, ପର୍ସ, ଧର, ପର୍ସ। ଚାଲ, ଆଚ୍ଛା। ଧରୁଥିଲ କେଁ? ଧରଲି, ଧରଲି। ତ ଫ୍ରେଣ୍ଡସ୍, ଆମେ କିନି ପହଞ୍ଚି ଗଲୁ ଆମର୍ ବଜାର। ମାଛ୍ ବାଲା ଦେଖୁଁ, ମାଛ୍ ଚିଙ୍ଗିର୍ କାଁ କାଣା ଆନିଛନ୍ କି ନି ଆନି ଯେ। ସବେ ହାତ ଲଗାବ। 50। ସେ ଗୋଲଟା ଦେଖ। 50 ଟଙ୍କା। ଲାଇନ୍ ନ। କାଣା କହୁଥିଲ? 8 ମାର୍ଚ୍ଚ ଲାଗି ପୁରା ଝଗଡ଼ା ହେଇଯାଉଥାନ୍ତେ ଲୋକ୍ ଗୁରା। ମୁଇଁ ତ ଯେତ୍କି ହଉଛେ ଗୁଟେଟା ଦେଇଦେ କହିଲି। ରାଗ ହେଇଗଲା ଟାକି ଟାକି। ତମେ ଏଥି ଭାଗିଥିଲ କି ନି? ଆଜ୍ ପୁରା ହେଥି ସେ ମୁଇଁ ମାଛ୍ ଘିନୁଥିଲି ବୋଲେ ଝଗଡ଼ା ହେଇଯାଉଥାନ୍ତା ପୁରା। ମାନେ ମୁଇଁ ତ ଟାକି ଟୁକା ଦେଖିଲି, 100 ଟଙ୍କାର ଆନବି କହିକିରି। ବାକି ତ କାଟିକିରି ନି ଦିଆ କହୁଥାଏ ବୋଲେ, ସେନୁ ହେଟା ଗୁଟେ 160 ଟଙ୍କା ହେଟା ହେଲା ବୋଲେ ଆନି ଆସିଛେ, ଆଜ୍ ଖାଇବ ପୁରା ଧୁମ୍। ଚିନା ଗୋ। ଆଜ୍ ଗୁଟେ ବାଲା ଦୁକାନ ଖାଲି ଆଇଥିଲେ। ଦୁକାନ ଥିଲା ନା, ହେଥିର୍ ଲାଗି ପୁରା ଝଗଡ଼ା ହେଇଯାଉଥିଲେ। ଏଖେନ୍ ତ ଝଗଡ଼ା ହେଇଯାଉଥିଲେ ମାର। ହଁ, ଦେଖିଲି କେଁ ହେଥିର୍ ଲାଗି। ମାଛ୍ ବିକସି ଏଖେନ୍। ଯେ କେନ୍ତା କା ଏତେ ଦୁକାନ ଆସି ଆଉ ଆଜ୍ ନି ଆସି ଯେ? କେଁ ବିହା ବୁହି ଥିବା ଏଖେନ୍ ତାଙ୍କର ରିଲେଟିଭ ଫିଲେଟିଭ, ସେଥିର୍ ଲାଗି ମାଛ୍ ବିକଲେ ହେବା। ମାଛ୍ ଦୁକାନ। ଆଉ ଲାଇନ୍ ଭାଗି ଦେଇଛେ, ଘରଟା ଅନ୍ଧାରଟା ଏ। ଆଉ ମୁଇଁ କିଛି ଏତେ ବଜାର ନି କରିନ, ଆଜ୍ ଇଟା ସଫା କଲି, ସଫା କଭର। ଆଉ ତରବୁଜ ଗୁଟେ ଖାଲି ଆନିଛୁ, ଆଉ ତରବୁଜ, ଆଉ ଇଟା ମାଛ୍, ଆଉ ଇଟା ହଉଛେ ମାଛ୍, ଆଉ ଦିଦି ଲାଗି ଇଟା ଚନା। ଆଉ କିଛି ନି ଆନି, ଖାଲି ମୁଇଁ କିନି ଶାଗ୍ ସବଜି କହିଲେ କିନି, ଖାଲି ମୁଇଁ ଆନିଛେଁ, କାଣା କହେସନ୍, କଦେଲ, ଆଉ କିଛି ନି ଆନି। ଆଉ ମୁଇଁ ଚନା ଖାଇଲି ପୁରା, ହେଲେ ଜଲୁଛେ, ହେଁ। ହେଲେ ଏଇଟା କିନି ଆମେ ମଲ୍ ଯାଇଥିଲୁ ବୋଲେ ଏଇଟା ଘିନି ଆନିଛେ। ଏଇଟା କାଣା? ରହ ଦେଖୁଛେ। ସେ ମନ୍ଦିର ଗଲେ ମାନେ ନି ଆନସ କେଁ ପ୍ରସାଦ? ହେଟା ଆଉ। ମୁଇଁ ତ ମିଠା ସବୁ ଖାଇସି। ଇଟା ଗୁଟେ ଲୋକ୍ ଘିନି ଆନସନ୍ କାଏଁ ଗୋ? ଆଉ ଖାଇସନ୍ କାଏଁ କହ ତ? ମୁଇଁ ଖାଇସି। ଏଖେନ୍ ଯାହା, ଏଖେନ୍ ଧାନ୍ ଉଷୁନାବ, ମୁଇଁ ନି ପାରେ। ଦେଖୁଛ? ଧାନ୍ ଉଷୁନା କରୁଛ। ମୁଇଁ ଚାଉଲ୍ ଘିନବା। ଖାଲି କାଁଜେ କଦେଲ୍ ଆନିଛେଁ କହିଲେ କିନି, ବାରିରେ ଅଛେ ଝୁନଗା, ଭେଣ୍ଡି ଆଉ ବାଇଗଣ ବାହାରୁଛେ, ବୋଇଲେ ଆଉ ନି ଆନି। ଆମର୍ ବଜାରେ ଖାଲି କାଣା ମିଲସି? ଝୁନଗା, ଭେଣ୍ଡି ଆଉ ଗୁଆ ସେମି, କରଲା, ହେତ୍କି ନ, ଆଉ କିଛି ନାଇଁ ପାହା। ବାଟେ ଗୁଟେ ଦେଖିଥିଲି କି ତ ସୁନ୍ଦରଗଡ଼ ଯାଇଥିଲେ, ବନ୍ଧାକୋବି ବାହାରୁଛେ ଲେଖା ଲାଗଲା ହେନେ, ସେ ନ ପୁଣି ଅଛେ। ତ ହେନେ ଯାଇକିରି ଦେଖିଲେ ହେବା। କାଣା ଆନୁଛ? ମତେ ଆଜ୍ ଭିଡିଓ ଏଡିଟ୍ କରବାର ଅଛି ଆଉ ଅପଲୋଡ କରିବି କାଲ୍ ସକାଲେ, ମାନେ ସୋମବାର ଦିନ ଏଟା ଅପଲୋଡ ହେବ ବହୁତ ଦିନ ପରେ ମୋର୍ ଚ୍ୟାନେଲରେ। ଚର୍ଚ୍ଚ, ଆମର୍ ଗାଁର ଚର୍ଚ୍ଚ। ତ ଦେଖିବା ସେଟା। ଆଉ ଆଜି ସନ୍ଧ୍ୟା ପାଇଁ ଆଉ ଆଦେ ଏଟା ଆଇ ବୁଢ଼ୀ ଲାଗି ଚନା ଆନି ଦେଇଛେ। ଆମେ ଖାଇନୁ ଯେ, ମୁଇଁ ଟିକେ ମାଙ୍ଗବି କହୁଛେ। ଆରେ କିନା। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ କାଲ୍ ଥିଲା ସଣ୍ଡେ, କାଲ୍ ଭିଡିଓ ଏଣ୍ଡ କରି ନି ପାରଲି। ଆଉ ବଜାରନୁ ଆସିଲା କିନି ମୁଇଁ ଏଦି ଧାନ୍ ବଲକା ଉଷୁନା ନି କରିଥାଇ। ଆଉ କିନି ଏତ୍କି ଧୁକା ପବନ, ଏତ୍କି ବର୍ଷା, ଏତ୍କି ଧୁକା ପବନ ଧୁକି ଧୁକି କିନି ଚାରି ଦିଗ୍ ଆଡୁ ପୁରା ଉଲ୍ଟେ ଗୁଲ୍ଟେ ଧୁକିକିରି ଯେତ୍କି ବର୍ଷା ହେଲା ଯେ ଗୁହିରେ। ଆଉ ବେଲେ କିନି ଏଖେନ୍ ମୁଇଁ ଘର୍ ଟିକେ ପୁଛା ମାରବି। ଆଉ କିନି ବହୁତେ ଫେରି ମାନେ ଧୁଇଲ୍ କିରା କିନି ଉଡ଼େଇ ଆନିଥିଲା, ଆଉ ଘରକେ ବିହଜ୍ କରିଦେଇଥିଲା। ମୁଇଁ ଏଖେନ୍ ଯାକ ନିଆଁ ଗାଧେନ। ରନ୍ଧା ବଢ଼ା ହେଲେ ଷ୍ଟାର୍ଟ ନିଆଁ କରେ। ଆଜ୍ ହଉଛେ ସୋମବାର, ତ ମୁଇଁ ଏଖେନ୍ ପୁଛା ମାରବି, ପୁଛା ଲଗାବି ଘରକେ। ଆଉ ଦେଖୁନ୍ ଫେର୍ ମୋର୍ ଗଛ୍ ଗିରା କେନ୍ତା ମୁଇଁ ଜଗେଇଥିଲି ଯେ ବାରିକା କେନ୍ତା ହେଇଯାଇଛେ ଯେ ଟିକେ ଦେଖେଇ ଦଉଛେଁ ଆପଣମାନଙ୍କୁ ହେଲେ। ଇଟା ଦେଖୁନ୍ କେନ୍ତା ଉଲ୍ଟେ କୁଲ୍ଟେ କିରି ପୁରା ମୋର୍ ଗଛ୍କେ ପୁରା ଶୁଏଇ ଦେଇଛେ। ସେଦି ହେଲେ ଭେଣ୍ଡି ଗଛ୍କେ ହେଲେ ଆଉ ସେଦି ଝୁନଗା ଗଛ୍କେ ହେଲେ ସବୁ ଗିରାକେ ଇଦି ସେଦି କରିଦେଇଛେ ପୁରା। ଏଟାକେ ମତେ ବେଲକିଆ ସଜେଇକେ ଲାଗ୍ବା, ଟିକେ ମାଟ୍ ଇଏ କରିକେ ଲାଗ୍ବା, ଦୁହି ଆଡ଼େ ଦେଇକେ ଲାଗ୍ବା, ଉଲା ଦେଇକେ ଲାଗ୍ବା କୁହନ୍ ତ। ଆଉ ଇଟା ଗୁଆ ସେମି ଇଟା ଫଲି ଆସୁଛେ ବୋଲେ ଧୁକାର ରକମ୍ ଏନ୍ତା କରିଦଉଛେ। ଏତ୍କି ବର୍ଷା, ଏତ୍କି ଧୁକା ଆସ୍ଲା ଯେ କିନି ଲାଇନ୍ ହେଲେ ନିନ। କାଏଲ୍, ହଁ, 7 ବଜୁ, ହଁ, 6:30 ବଜୁ ଭାଗିଦେଲା। ଦୁକା ଫୋନ୍ କଲା ବେଲେ ଭାଗିଦେଲା ଯେ ଆଉ ନିହା ଆସେନ। ପୁରା ଗରମ ଥି କେନ୍ତା ଆଏଜ୍ ରହିହେବା କି ନି ଯେ କିଜାନେ। ଗରମ ଥି ପୁରା ହେଇଯାଇଛେ। ମୁଇଁ ଏଖେନ୍ ପୁଛା ଲଗେଇ ଦେସି। କିନି ପୁଛା ଲଗେଇ ସାରିଦେଲି, ତାରପରେ ଗାଧି ବୁଡ଼ି ଫେରି ପଲେଇ ଆସଲି। ବାଢ଼ିକିରି ଫେରି ଆମେ ଖାଇ ସାରିଦେଲୁନ। ଆଉ ଏଖେନ୍ ଗୁଟେ ନେକ୍ସଟ ଭିଡିଓଟେ ମୁଇଁ ବନାବି, ସେଟା ନେକ୍ସଟ ଦିନ ଆସବା। ମାନେ ଛୁଆ ଇରା ପୁରା ଏକଦମ୍ ପୁରା ଖରା ରଡ଼ିରେ ମାନେ ପୁରା ଯେନ୍ ପ୍ରକାର ତାଙ୍କର୍ ରିଜ୍, ଏତେ ରଡ଼ି ଖରାରେ ଯେନ୍ ଖୁସି ମନଉଛନ୍ ଯେ ସେଟା ଆପଣମାନଙ୍କୁ ମୁଇଁ ଦେଖାବି। ତ ମୁଇଁ ସେ ଭିଡିଓକେ ବନେଇକେ ଯିସି। ତ ଏ ଭିଡିଓକେ ଇନେ ସମାପ୍ତ କରୁଁ। ତ ଆଶା କରୁଛେଁ ଭିଡିଓଟା ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, କମେଣ୍ଟ କରବେ, ଆଉ ଯେନ୍ ମାନେ ନୂଆ କରି ଦେଖୁଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ରହୁଛେଁ, bye bye and take care.